ଦେଖୁଥିବ ତମେ, ଏଇଟା ବହୁତ ସୁନ୍ଦର scene Hai. Hi guys, welcome back to our YouTube channel. ବହୁତ ବହୁତ ଧନ୍ୟବାଦ ଆମକୁ ଦେଖୁଥିବାରୁ। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ଆଜି ମୁଇଁ ସକାଳ ସକାଳ ଜଲ୍ଦି ଉଠି ପକେଇ ପଲେଇ ଆଇସି, କାଏଁ ଯେ କି ମତେ ଟିଟଲାଗଡ଼ରୁ ହୀରାକୁଦ ଯିବା ଅଛେ, କିଛିଟେ କାମ ଅଛେ ଗାଏସ୍। ତ ଚାଲ ଠିକ୍ ଅଛେ, ଆପଣମାନକେ ସବୁ କିଛି ଦେଖାମି ଏଇନେ। ଜୟ ମା ସମଲେଇ। ଦେଖୁଥିବ, ଷ୍ଟେସନରେ ବହୁତ ଭିଡ଼ ଲାଗିଛେ ଟିଟଲାଗଡ଼ ଷ୍ଟେସନରେ, ଆଉ ଟ୍ରେନ୍ ବି ଆମରଟା ଲାଗି ପଡ଼ଲାନେ। ଦେଖ, ବହୁତ ଲମ୍ବା ଅଛେ ୟାର, ଲାଲେ ଲାଲ ଦିଶୁଛେ ଟ୍ରେନ୍। ତ ଗାଏସ୍, ମୁଇଁ ଟ୍ରେନ୍ ଭିତରକୁ ପଲେଇ ଆଇସି, ଆର୍ ଦେଖିଥିବ, ମୁଇଁ ଜେନେରାଲ୍ ବଗିରେ ଅଛେଁ, ମୋର୍ ଚାର୍ଜ କର୍ଡ ଧରିକରି। ଆଉ ଇନେ ଟିଟଲାଗଡ଼ରେ ଆଦିୟୋଗୀ ବି ଅଛେ, ଆଦିୟୋଗୀ ମନ୍ଦିରକେ ବି ଆଇବା ଅଛେ, ମୋର୍ ବହୁତ ଇଚ୍ଛା ଅଛେ। ଆର୍ ବହୁତ ସୁନ୍ଦର ଏ ଟିଟଲାଗଡ଼ ବି, ମତେ ବହୁତ ଭଲ୍ ଲାଗ୍ସି। ଆର୍ କାଣା କହେମି, ଏବେ ତମକେ ଟିକେ ଝରକା ବାହାରକେ ଦେଖାସି, କେନ୍ତା ଲାଗ୍ବା ସିନ୍ ଦେଖ। ଜୟ ଟିଟଲାଗଡ଼ ଲେଖା ହେଇଛେ, ତମେ ଦେଖୁଥିବ। ତ ମୋର୍ ସିଟ୍କେ ମୁଇଁ ଆଇସି ଆର୍ ବସି ପକାସି ଖୁସ୍ କରି କରି। ଆର୍ କାଣା କରମି କହ, ଅନ୍ଧାର ଟିକେ ପାହାନ୍ତିଆ ହେଇ ଆଇଲାନେ। ଆର୍ ମତେ ବହୁତ ଖୁସି ଲାଗୁଛେ ୟାର। ଏବେ ସଫର ଜାରି ରଖମା, ଚାଲ ଦେଖମା। ଦେଖ, ବହୁତ ସୁନ୍ଦର ଭିଉ ଅଛେ, ବହୁତ ସୁନ୍ଦର ଜାଗା ୟାର। ରେଲୱେ ଷ୍ଟେସନରୁ ମସ୍ତ ଦିଶୁଛେ ଦେଖ। ହୀରାକୁଦ ରେଲୱେ ଷ୍ଟେସନକେ ପହଞ୍ଚି ଗନୁ ଆମେ ଇଟା। ଦେଖୁଥିବ, କେତେ ଲୋକ୍ କୁତରୁଛନ୍ ଆମର୍ ସାଙ୍ଗେ। ଆମେ ବହୁତ ଲୋକକେ ନେଇକରି ଆଇଛୁଁ, ବୁଝିଲ? ତ ଦେଖୁଥିବ, ଇଟା ବହୁତ ଭିଡ଼ ଅଛେ। ବାବୁ ନନୀ ମାନେ ଆଉ ଅଟୋ ବାଲା ମାନେ ସମସ୍ତେ ଲାଗିଛନ୍ ନେବାର୍ ଲାଗି ବି ଆର୍ ଉତରି କରି ଦେଖସୁଁ, ବହୁତ ବର୍ଷା ପଡୁଥିସି, ତ ଆମେ ଡାଇରେକ୍ଟ ଆସିକରି ଅଟୋନେ ବସି ଦେସୁଁ। ସେତେବେଲେ ଗାଡ଼ି ଗୁଟେ ସ୍ପିଡ୍ ନାଇଁ ଆଏସି ଆର୍ ପିଟି ଦେସି ପାଏନ୍। ଡ୍ରାଇଭର ପାଖରେ ବସଲା ଲୋକ୍ ପୁରା ଭିଜି ଯାଏସନ୍। ଆମେ କାଁ କରମୁ କହ, ଆମେ ବି ତ ଭିଜସୁଁ ଟିକେ। ତାପରେ ଆଗକୁ ଟିକେ ଗଲା ବେଲେ ନାଇଁ ଯାଇପାରୁ। ତାପରେ ଆଗକେ ଯାଏସୁଁ, ଆଗକେ ଯାଏସୁଁ। ଦେଖ, କେତେ ବର୍ଷା ପଡୁଛେ, ତମେ ଦେଖୁଥିବ, ବହୁତ ବର୍ଷା ୟାର, ବହୁତ ବର୍ଷା। ତାପରେ କାଣା କରସନ୍ ଜାନସ, ଆମର୍ ଡ୍ରାଇଭର ଆଜ୍ଞା ପଚ୍ କରି ଥୁକି ଦେସନ୍। ତାପରେ ଗାଡ଼ି ଗୁଟେ ସ୍ପିଡ୍ ନେ ଯାଏସି, ମୁଇଁ ତ ଡରି ଯାଏସି ୟାର ସେ ଗାଡ଼ି ଦେଖିକରି। ଦେଖ, କେତେ ସ୍ପିଡ୍ ଯାଉଛେ ଦେଖ, ହେଲା। ତାପରେ ଆମେ ପହଞ୍ଚି ଯାଏସୁଁ ଆମର୍ ଜାଗାକେ। ତ ଗାଏସ୍, ଆପଣମାନେ ଦେଖୁଥିବେ, ଆମେ ହୀରାକୁଦ ପହଞ୍ଚି ଗନୁ। ହୀରାକୁଦ ରେଲୱେ ଷ୍ଟେସନ ପହଞ୍ଚି କରି ଆମେ ମେଡିକାଲକେ ପହଞ୍ଚି ଗନୁ। ବାହାରେ ମୁଇଁ ଅଛେଁ। ଏବେ ତମକେ ଟିକେ ଭିଉ ଦେଖାମି କେନ୍ତା ଅଛେ ଯେ। ଦେଖ, ଭିଉ କେନ୍ତା ଅଛେ। ରୋଡ ରାସ୍ତା ଖାଲି ଲାଗୁଛେ, କାଏଁ ଯେ ବୋଇଲେ ବର୍ଷା ପଡୁଛେ ତ କେନ୍ ଘରୁ ନାଇଁ ବାହାରିବା ବୋଧେ। ଦେଖୁଥିବ ଏଇଟା। ଏବେ ଲାଲେ ଲାଲ ଗାଡ଼ି ଗୁଟେକେ ଦେଖ ତମେ, ଲାଲ କାର୍‌କେ। ତାରପରେ ଦେଖମା ଆମେ, ଟିକେ ଆଗକେ ଗଲା ପରେ ଦେଖା ପାଏମା କଲା କାର୍‌କେ। ଓ ମାଇ ଗଡ୍! ତ ଗାଏସ୍, ମୁଇଁ ମୋର୍ ଜାଗାକେ ପହଞ୍ଚି ଗନି, ଗୁଟେ କ୍ଲିନିକ୍‌କେ ଆଇଥିନି ଦେଖାବାର୍ ଲାଗି। ତ ଏବେ ଦେଖାମି, ତାପରେ ଯିମି। ଡକ୍ଟର 11:30ରେ ଆସବେ, ତ ସେତେବେଲେ ତ କାଣା କରମି ଗାଏସ୍? ମୁଇଁ ଭାବୁଥିନି କି ଇନେକେ ଆସଲା ପରେ ହୀରାକୁଦ ଡ୍ୟାମ୍‌କେ ଯିବାର୍ ଲାଗି ଆର୍ ମା ସମଲେଇ ମାତାର୍ ମନ୍ଦିରକେ ଯିବାର୍ ଲାଗି, ହେଲେ ଯାଇ ନାଇଁ ପାରେ, ବହୁତ ବର୍ଷା ପଡୁଛେ ବାହାରେ। ମୁଇଁ ଯେନ୍ତା କରି ବି ମୋର୍ କାମ୍ କରମି ଆର୍ ପଲାମି ବୋଲି ମୁଇଁ ଆଶା କରୁଛେଁ। ତ ଗାଏସ୍, ମୁଇଁ ଆପଣମାନକେ କହେମି କି ଯଦି ଆପଣମାନେ ହୀରାକୁଦର, ସମ୍ବଲପୁରର, ତ ବହୁତ ବହୁତ ସାରା ପ୍ୟାର ମତେ ଦିଅ ଆର୍ ବହୁତ ଆଶୀର୍ବାଦ ଦିଅ, ଯେନ୍ତା କରି ମୁଇଁ ଘରକେ ଟିକେ ପହଞ୍ଚିସି, ବେଶୀ ବର୍ଷା ପଡୁଛେ। ତ ଆପଣମାନକେ ମୁଇଁ ଅନୁରୋଧ କରମି, ଭିଡ଼ିଓ ଯଦି ଭଲ୍ ଲାଗଲା ଲାଇକ୍ କରବେ, କମେଣ୍ଟ କରବେ, ଆର୍ ଯଦି ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ ଆର୍ ମତେ ଆଗକେ ବଢ଼ାବେ। ବହୁତ ବହୁତ ଧନ୍ୟବାଦ ଗାଏସ୍। ଚାଲ ଆର୍ ଗୁଟେ ଭିଡ଼ିଓନେ ମିଲମା। ଜୟ ମା ସମଲେଇ।